Hello everyone, welcome back to my YouTube channel. So, ସକାଲୁ ସକାଲୁ ମତେ ମାରବାର କୋସିସ କରାଯାଉଛେ ଗାଇସ୍, ମୋର୍ ଭାଟୋ ସେଟା ବି କରୁଛନ୍ ଆଟେମ୍ପ୍ଟ। ତ ମୋର୍ ବେଟିକେ ଲାଗଲା କି ସେ ସତରେ ମତେ ମାରୁଛନ୍ କହିକରି ସେ ତାହାକେ ମାରୁଛେ कि हाँ, मेरी मौसी को कोई हाथ नहीं लगा सकता କହିକରି। ସେ थोड़ा ज्यादा प्यार करती है तो मेरे से। ସୋ ଗାଇସ୍, ଆଜ୍ ନା ଲାଷ୍ଟ ଡେ ଥିଲା ମୋର୍ ଦିଦି ଘରେ, କାଏଁ କି କର୍ମକ୍ଷେତ୍ର ଖୁଲବାର ସମୟ ହେଇଯାଇଥିଲା ନ, ଛୁଟି ସରି ଯାଇଥିଲା ନ। ସୋ ଆଜ୍ କିଛି କିଛି ମାନେ ଲଞ୍ଚ ଇନେ କରି କରି ଆଜ୍ ଭାଗବାର ଥିଲା ଘରକେ, ଆଉ ଘରନୁ ଫିର୍ ସକାଲେ ଯିବାର ଥିଲା କର୍ମକ୍ଷେତ୍ରକେ। ସୋ ଇନେ ମୁଇଁ ନା ସେ କାଁ କହେସନ୍, ପାନି ଗରମ କରସନ୍ ଯେ ଜଗ୍, ହେଟା ମୋର୍ ଦିଦି ଘରର୍ ନା ଟିକେ ଖରାପ ବି ନି ହେଲା, ସୁଇଚ୍ କାଣା ଗୋଟେ ରିଫ୍ୟୁଜ ଟାଇପ୍ ର ହେଇଯାଇଥିଲା ବେଲେ ସେ ମାନେ ସୁଇଚ୍ ପକାଲା ଥିଲା। ବେଲେ ମୁଇଁ ଭାବଲି ଚଲୋ ମୁଇଁ ଟିକେ ବନେଇ ଆଏସି, ଯଦି ବନବା ବେଲେ ମୁଇଁ ନେଇଯିବି, କାଏଁ କି मेरी दीदी का हर सामान मेरा होता है गाइस, उसमें थोड़ा सा मतलब मॉडिफाई करना रहता है और मैं उसको ले जाती हूँ। ତ ଏଇଟା ଆଏଜ୍ ବନେଇଥିଲା ଚିକେନ, କାଏଁ କି ଆଏଜ୍ ସଣ୍ଡେ ଥିଲା। ଆଉ ଇ ଗୁରା କିନି ସୁଖା ଚିକେନ ଖାଉଥିଲେ, ବାକି ମୁଇଁ ସୁଖା ଚିକେନ ଖାଇଲେ କିନି ଭାତ ତି ଖାଇ ନି ପାରେ, ହେଥିର୍ ଲାଗି ମୁଇଁ ଡାଇରେକ୍ଟ ଭାତ ତି ବହରେଇ ଆନିଛେଁ। ଭାତ, ଦାଏଲ ଆଉ ଚିକେନ କଷା, ବାସ୍, ଆଉ କିଛି ଦରକାର ନାଇଁ। ତ ଦାଏଲ ବି ଦରକାର ନାଇଁ ଥାଏ, ବାକି ଫିର୍ ଭି ଦାଏଲ ବନାଲା ହେଇଥିଲା ବେଲେ ଏଇଟା ବହରେଇ ଦେଇଛୁଁ, ସାମନା ତେ ଟିଭି ଚଲେଇ ଦେଇଛୁଁ, ଆଉ ଇଟା ଆମେ ଖାଇବାର୍ କେ ଲାଗି ଯାଇଛୁଁ। ମାନେ ସଣ୍ଡେ ଦିନ ଥି ଏଥର ଏନ୍ତା ହେଲାନ କି ଚିକେନ ଚୁକନା ଟିକେ ନି ଖାଇଲେ ଭଲ୍ ନାଇଁ ଲାଗେ। ବାକି ହେଇଟା ପହଲା ଟାଇମ୍ ଥି କାଣା ଥିଲା, କିଛି ଓକେଜନ ହେବା, ଯତ୍ରା ପରବ ହେବା, କିଛି ବି ହେଲେ ମାନେ ଗୋଟେ ଓକେଜନାଲି ଚିକେନ ଖିଆ ହଉଥିଲା, ତ ଗୋଟେ ଚିକେନ ଟା ଚିକେନ ଲାଗୁଥିଲା। ଏଥର କାଣା ଆଲୁ ପିଆଜ ଲେଖେ ଲାଗ୍ସି ଭାଇ, ୱିକଲି ତିନ୍ ଥର ଚାର୍ ଥର ତ ଖାଇ ହିଁ ପକଉଛୁଁ। ସୋ ଖାନା ପିନା ସରଲା, ଏଇଟା ମୁଇଁ ତମକେ ମାନକେ ଦେଖଉଛେଁ କି ମୁଇଁ ଭଏସ ଓଭର କେନ୍ତା କରସି। ଏନ୍ତା ଇୟରଫୋନ ଟା ଧରସି, ଆଉ କିନି ମୁଇଁ କଥା ଲାଗୁଥିସି ନିଜର ନିଜର। ତ ଏଇଟା ଭିତରେ ତ ସମସ୍ତେ ଶୁଇଥିଲେ, କାଏଁ କି ଲଞ୍ଚ କରି କରି ରେଷ୍ଟ କରୁଥିଲେ। ମୋର୍ କାମ ଥିଲା ଭିଡିଓ ଏଡିଟ ର, ତ ହେଥିଲାଗି ମୁଇଁ ଘର ବାହାରେ ବସିକରି ଭିଡିଓ ଏଡିଟ କରୁଥିଲି, ଭଏସ ଓଭର କରୁଥିଲି। ଆଉ ବହୁତ ମିନିଟ ର, ଯେନ୍ତା କି ଦେଖ, ଏଇଟା 6 ମିନିଟ ଅଛେ, କେନ୍ ଭିଡିଓ 10 ମିନିଟ ଥିସି, ତ ମାନେ କଣ୍ଟିନ୍ୟୁଅସ କଥା ଲାଗବ ବୋଲେ ଓବିୟସଲି ଟଣ୍ଟି ବଟି ନି ଶୁଖିଯିବା କାଏଁ? ତ ହେନ୍ତା ଟଣ୍ଟି ଟୁଟା ଶୁଖିଗଲା, ତ ମୁଇଁ ପାଏନ୍ ପିଇଲି, ଫିର୍ ଟିକେ ମୁଇଁ ବି ରେଷ୍ଟ କଲି ଅଧା ଘଣ୍ଟା କେତେ। ଆଉ ଏଇଟା ମୁଇଁ ମୋର୍ ଝୋଲା ଝପାଟା, ମାନେ ଆଇଲା ବେଲେ ମୁଇଁ ଛୁଟେ ବେଗ ଗୁଟେ ଧରି କରି ଆଇସି ହେଲା, ବାକି ଗଲା ବେଲେ ଦୁଇଟା ତିନିଟା ବେଗ ପୁରା ଭରି ଭରି କରି ସାମାନ ନେଇଯିସି। ଆଉ ଏଇଟା ଆମେ ବାହାରଲୁ, ବାକି ଜାନିଛ ତ ଫାଟକ ମାନେ ବେଲପାହାଡ଼ ଫାଟକ ଭାଇ ଏତ୍କି ବିଜି ଫାଟକ ହେ, ହର 5 ମିନିଟ ଥି ସେଟା ବନ୍ଦ ହେସି। ମାନେ ମୁଇଁ ତ ସାଲ୍ୟୁଟ କରସି ଇଦି ଲୋକ୍ କେ ଯେ ଆଚ୍ଛା ଇମାନେ ରହୁଛନ୍, ଇଦି ସେଦି ହଉଛନ୍। ଯେ ମୁଇଁ ଯେନ୍ ଥରେ ଲେଖା ଆଏସି କିନି, ଇଥିନ 5 ମିନିଟ ୱେଟ୍ କରି କରି କିନି ମତେ ପୁରା ମୋର୍ ପେସେନ୍ସ ହାରି ହେଇଯିସି। ବାକି ମୁଇଁ ଆଜ୍ ତକ୍ ଏତ୍କି ବି ଲକି ନୁହେଁ ଯେ କିନି କେବେ ବି ଆଏବି ଆଉ ଖୁଲା ଥିବା ଫାଟକ, ସବୁବେଲେ ବନ୍ଦ ଥିସି ହେଲା। ଆଉ ଏଇଟା ଆମେ ଯାଉଛୁଁ ଘରକେ, ବାକି ଘର୍ ଯିବାର ପହଲାନୁ ମୁଇଁ ଆଉ ଜଣକର୍ ଘର୍ ଯାଉଛେଁ। କାହିଁ ଯାଉଛେଁ ତମେ ଏଖେନ୍ ଜାନି ପକାବ। ये है हमरी बहन का ससुराल और ये मेरा सेकंड टाइम है इनका ससुराल में आना, क्योंकि शादी के दिन मैं आई थी और डायरेक्ट अभी आ रही हूँ। ତ ମୁଇଁ ଆସିଗଲି ତାଙ୍କର୍ ନେ, ଆଉ ତାଙ୍କର୍ ପହେଲା ଇନଲସ୍ ସାଙ୍ଗେ କଥାବାର୍ତ୍ତା ଲାଗିକରି ଇଟା ଫାଇନାଲ ଆମେ ତାଙ୍କର୍ ରୁମ୍ କେ ଆଇଲୁ। ତ ଇଟା ମତେ ଦେଖଉଛନ୍ କି ଗାଇସ୍, हमरा शादी हो चुका। ଆଉ ବହୁତ ଲୋକ୍ କିନି ତାଙ୍କର୍ ମାନେ ବିହା ବା ଶାଦି, ଶାଦି କାଣା କହୁଛେ, ବିହାର ବ୍ଲଗ ମାଙ୍ଗୁଥିଲେ। ବାକି ଟୁ ବି ଅନେଷ୍ଟ ଗାଇସ୍, हमको नहीं पता वो बेस्ट फ्रेंड कहाँ होती हैं जो अपना लहंगा मैचिंग कर रही हैं, अपना मेहंदी मैचिंग कर रही हैं, आउटफिट। ମାନେ ମୁଇଁ ଗୋଟେ ଏନ୍ତା ବେଷ୍ଟ ଫ୍ରେଣ୍ଡ ହେ, ମାନେ କାଁ କହେବି, ମାନେ ଆମେ ଭିଡିଓ ନି ବନେଇ ଗାଇସ୍, ମାନେ ତମେ ସତ୍ ନି କରବ, ଆମେ ଭିଡିଓ ନି ବନେଇ ଗାଇସ୍। କାଏଁ କି ପହଲା କଥା ତ ତାଙ୍କର୍ ବିହା କେତନି କେତେ ଖରା ମାସେ ହେଲା, ମାନେ ଝୋଲ ଝାପ, ମାନେ କାଁ କହେବେ, ଏତ୍କି ଖରା, ମାନେ କିଛି ମାଖି ମନ ନି ଲାଗୁଥିଲା, ପିନ୍ଧି ମନ ନି ଲାଗୁଥିଲା। फिर भी भाई बेस्ट फ्रेंड का शादी है तो हम पहने थे साड़ी। ବାଃ, ମୁଇଁ ଫଟୋ ତମକେ ଆଗରେ ଦେଖାବି ତାଙ୍କର୍ ବିହାର। ଏଇଟା ମସ୍ତି କରୁଛୁ, ମାନେ ଆମେ ଏକ ଦୁସରେ ସାଙ୍ଗେ ଥିମୁ, ମସ୍ତି ନି କରମୁ କାଁ କହୁଛେ? ତ ମୁଇଁ ତାହାକେ ଏଇଟା ବତଉଥିଲି ଆକ୍ଚୁଆଲି, ଦେଖ ଗାଇସ୍, ତାଙ୍କର୍ ବିହା ହେଇଗଲା, ଏନ୍ତା ସେନ୍ତା। अभी हम दोनों में मतलब डिफरेंस तो नहीं है, लेकिन एक चीज का डिफरेंस है, उनके मांग में सिंदूर है और मेरे नहीं, तो वो थोड़ा सा मस्ती मजाक में लो मैं भर देती हूँ करके ऐसा मेरे को भर रहे थे। ସୋ ଦେଖ, ତାଙ୍କର୍ ମୁଇଁ କହୁଥିଲି, ତାଙ୍କର୍ ବିହାତି ବହୁତ ଗରମ, ମାନେ କାଁ କହୁଛନ୍, ମାନେ ଶାଢ଼ୀ ଆଚ୍ଛା ସେ ପିନ୍ଧିଥିଲେ, ଏତ୍କି ହେଭି ମେକଅପ୍, ମାନେ ମେକଅପ୍ ଫିର୍ ଜୁଏଲାରୀ ନେଇଥିଲେ। ମୁଇଁ ବି କାଁ କହେବ, ବେଷ୍ଟ ଫ୍ରେଣ୍ଡର ବିହା ଥିଲା କିନି, ତ ମୁଇଁ ବି ଶାଢ଼ୀ ପିନ୍ଧିଥିଲି। ତ ଇଟା ଦେଖ ସବୁ ରିଚୁଆଲ୍ସ, ମାନେ ଇଟା ଶଶୁର ମାନେ କାଁ ଯେନ୍ ସମଧି ଭେଟ୍ ହେସି, ମାନେ ସବୁ ମାନେ ମାନେ ରିଚୁଆଲ ହେଲା, ହେଲା, ବାକି ଏତେ ଗରମ ଲାଗୁଥିଲା ଯେ କିନି ମୁଇଁ ଭିଡିଓ ନି ବନେଇ, ଆଉ ମୋର୍ ଦାୟିତ୍ୱ ଟିକେ କିଛି ବେଶୀ ବଢି ଯାଇଥିଲା, ତ ହେଥିର୍ ଲାଗି ମୁଇଁ ଭିଡିଓ ହିଁ ନି ବନେଇ। ତ ଏଇଟା କିଛି ଫଟୋସ୍ ଅଛେ, ତମେ ଦେଖି ପକ, ତାଙ୍କର ଫୋନ୍ ନୁ ହିଁ ମୁଇଁ ତମକେ ଦେଖଉଛେ। ଆଉ ମତେ ବ୍ଲଗର ଏକ୍ସପେକ୍ଟେସନ ନି ରଖବ, କାଏଁ କି ମୁଇଁ ବନେଇ ହିଁ ନି, ହେଲା। ଦେଖ, ମୁଇଁ ସବୁ ଫଟୋ ଥି, ମାନେ କେନ୍ତି ତାଙ୍କର ଚୁନି ସମ୍ଭଲଉଥିବି, କେନ୍ତି ତାଙ୍କର ମେକଅପ୍ ପୁଛୁଥିବି, କେନ୍ତି କାଣା କରୁଥିବି, ମାନେ ଏନ୍ତା ହିଁ ବିହା ସରିଗଲା, ହେଲା, ଜନା ନି ପଡଲା। ଆମେ ବିହା ଲାଗି ବହୁତ ଏକ୍ସାଇଟେଡ ଥିନୁ, ବହୁତ ଦିନୁ ଟାକିଥିନୁ, ବାକି ବିହା ଆଇଲା ଆଉ ବିହା ସରିଗଲା। ଆଉ ଏନ୍ତା ହିଁ କିଛି ଥିଲା ତାଙ୍କର ବିହା, ସବୁ ରିଚୁଆଲ ମନା ହେଲା, ବାକି ମୁଇଁ କିଛି ଭିଡିଓ ନି ବନେଇ। सो ये उनको गर्मी लग गया क्योंकि वो मेरे लिए कॉफी बनाई हैं। वो जो बैचलर थी ना, उनके घर में जाती थी, उनका मायका जब जाती थी तब भी मेरे को अपने हाथ का कॉफी पिलाती थी, और अब जब मैं उनका ससुराल आई हूँ तब भी मेरे को कॉफी पिलाई ଆଉ ବହୁତ ଭଲ୍ ଲାଗଲା। ଫିର୍ କିଛି ଟାଇମ୍ ସ୍ପେଣ୍ଡ କରି ସାରଲି ତାଙ୍କର୍ ସଙ୍ଗେ। ଏଇଟା ଆମେ ଘରକେ ରୱାନା ହଉଥିଲୁ, ବାକି ମତେ ଘରନୁ କଲ୍ ଆସଲା କି ନି, ହମକେ ଫ୍ଲାୱାରର ସିଡ୍ ଦରକାର। ତ ହେଥିର୍ ଲାଗି କିଛି ଡିଫରେଣ୍ଟ ଡିଫରେଣ୍ଟ, ମାନେ ତିନିଟା ଫ୍ଲାୱାରର ସିଡ୍, ଗୁଟେ ତଲ୍ ଦେଉଛେ, ତମେ ନି ଦିଶବାର୍, ସେଟା ଆନି କରି ପଲେଇ ଆଇଲି। ଆଉ ଘରକେ ଆଇଲି ଆଉ ବସୁଛେଁ। ଆଉ ଘରେ ଦେଖ, ଲାଲୁ ବାଲୁ ଚାଲୁ ଯାହା ଜାଣା ଅଛନ୍। ମାନେ ଆକ୍ଚୁଆଲି ତ ଲାଲୁଟା ଆମର୍ ଘରର୍ ଏ, ବାକି ସେ ଦୁଇଟା ତାର୍ ବାଲ୍ ବଚ୍ଚା ହନ୍, ପଲେଇ ଆଇସଛନ୍। ତ ମୁଇଁ ତାଙ୍କର୍ ସଙ୍ଗେ ଏଇଟା ଟିକେ ଭିଡିଓ ବନଉଥିଲି। ଆମର୍ ଇଆରା ପୁରା ଘରେ, ମାନେ ଘର୍ ଭିତରେ ବସଛନ୍ ଟାଇପର। ତ ମୁଇଁ କହୁଛେ, ତମେ ଦୁଇଟା ଭାଗ, ଖାଲି ଲାଲୁ ରହେବା କହୁଛେ, ତାଙ୍କେ କିଲଉଛେ। ସୋ ଏନ୍ତା ନ ଥିଲା ଗାଇସ୍ ଆଜିର୍ ଦିନ। ମୋର୍ ଦିଦି ଘରନୁ ପଲେଇ ଆଇଲି। ଫିର୍ କେବେ ମୋର୍ ଦିଦି ଘର୍ ଯିବି ଯେ କେ ଦେଖିଛେ। ତାମାନେ ଆକ୍ଚୁଆଲି ବାହାଡା ଯାତ୍ରା ଥି ଆସବେ ହମନ୍ ନେ। ସୋ ଦେଖୁଁ କେନ୍ତା କାଣା ହଉଛେ ଯେ। ହୋପ୍ ସୋ ତୁମକେ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବା ଲାଗି ନି ଭୁଲବ। ଓକେ, ବାଏ।